ସ୍ୱାଗତ। ଆପଣମାନେ ଜାନିଥିବେ, ଆମର ପଶ୍ଚିମ ଓଡ଼ିଶାରେ ବହୁତଟେ କଳାକାର ପଦ୍ମଶ୍ରୀ, ପଦ୍ମଭୂଷଣ ଏନ୍ତା ମାନ୍ୟତା ମାନେ ପାଇଛନ୍। ହେଲେ ସେମାନଙ୍କର ଅବସ୍ଥା ଇହାଦେ ବି ସାଂଘାତିକ ଅଛେ। ଯେନ୍ ମାନେ କିରି ଖଟଲେ କରି ଚଲୁଛନ୍, ସେମାନେ ନିଜର କଲା ପରିଦର୍ଶନ କଲେ କରି ଚଲୁଛନ୍। ତ ଯେନ୍ ମାନେ ବି ପଦ୍ମଶ୍ରୀ ପାଇଛନ୍, ପଦ୍ମଭୂଷଣ ପାଇଛନ୍, ତାଙ୍କର ଅବସ୍ଥା ଇହାଦେ ଠିକ୍ ନାଇନ। ତ ସେଟାକେ ନେଇକରି ଆଜକା ଝାରସୁଗୁଡ଼ାରେ ଗୁଟେ ପ୍ରେସ୍ ମିଟ୍ କରିଥିଲେ। ଆମର ସାଙ୍ଗେ ଅଛନ୍ ପଦ୍ମଶ୍ରୀ ଡକ୍ଟର ଜିତେନ୍ଦ୍ର ହରିପାଲ। ସିଧାସଳଖ ତାଙ୍କର ସାଙ୍ଗେ କଥାବାର୍ତ୍ତା ଲାଗ୍ମା କି ଯେନ୍ ପଦ୍ମଶ୍ରୀ ପୁରସ୍କାର ପାଇଛନ୍, ସେଥିର୍ ଲାଗି କାଣା କହେବେ, ସେ କେତେ ଉନ୍ନତି ପାଇଛନ୍ ଆର୍ କେତେ ଉନ୍ନତି ହେଇଛେ, ଆର୍ ସେଥିର୍ ଲାଗି କେତେ ଇହାଦେ ତାକୁ ଭତ୍ତା ମିଲୁଛେ, କାଣା କାଣା ତାକୁ ସୁବିଧା ମିଲୁଛେ। ଆଜ୍ଞା, ଆପଣଙ୍କୁ ଆମର ଚ୍ୟାନେଲ୍କେ ସ୍ୱାଗତ। କହୁନ୍। ଆଜ୍ ଯେନ୍ ପ୍ରେସ୍ ମିଟ୍ଟା କରିଥିଲେ, ଯେନ୍ ଥିଲା, ପଦ୍ମଶ୍ରୀ ମାନଙ୍କର, ପଦ୍ମଭୂଷଣ ମାନଙ୍କର ଯେନ୍ ଅବସ୍ଥା ଇହାଦେ ଠିକ୍ ନାଇଁ, ସେ ଉପରେ କାଣା କହେବେ? କାଣା ଆପଣଙ୍କର ଅସୁବିଧା ହଉଛେ? ନିଶ୍ଚୟ, ଯେନ୍ତା ଖେଲ୍ ଖେଳାଳି ମାନଙ୍କୁ ପ୍ରୋତ୍ସାହନ ମିଲୁଛେ, ଆଗର ସରକାର କରୁଥିଲେ, କୋଟି କୋଟି ଟଙ୍କା ଦଉଥିଲେ ତାହାକୁ, ସେମାନଙ୍କର ଲାଗି, ତାଙ୍କର ଭରଣ ପୋଷଣ ଲାଗି, ତାଙ୍କର ମାନେ ସହଯୋଗ ଲାଗି ବହୁତ କିଛି କରିଛନ୍ ସେ। କିନ୍ତୁ ଇଏ ଯେନ୍ କଳାକାର, ଲୋକ୍ କଳାକାର, ବିଶେଷ ଲୋକ୍ ସଂସ୍କୃତି, ଲୋକଟା ଗୁଟେ ଏନ୍ତେ ଗୁଟେ ଜିନିଷ୍ ଆଏ, ଯେନ୍ଟା କି ଆବାହମାନ କାଲରୁ ଆଜି ପର୍ଯ୍ୟନ୍ତ ସେ ବହୁତ କିଛି ଦେଇଛେ, ସଂସାରକେ ଦେଇଛେ। ଖାଲି ସେ ଆଜି ପ୍ରତ୍ୟେକ ଜାଗାରେ ତାହାକେ ନେଇ, ଲୋକ୍ କଲାକେ ନେଇକରି ପ୍ରତ୍ୟେକ ଜାଗାରେ ଫୋକ୍ ଫେଷ୍ଟିଭାଲ ମାନେ ହଉଛେ। କିନ୍ତୁ ଖାଲି ଫୋକ୍ ଫେଷ୍ଟିଭାଲ ଯେ ହେଲେ କଳାକାର ବଚବେ, କଲା ବଚବା, ଇତାର ମାନେ ନେଇ ନା। ଆମେ ଆଜି ଯଦି ଖାଲି ବୃକ୍ଷରୋପଣ କରିଦେଲେ ଯେ ସବୁ ହରାଭରା ହେଇଯିବା, ଇତାର ମାନେ ବି ନେଇ ନା। ଆପଣ ଦୂର ଦୃଷ୍ଟି ନେଇକରି ଦେଖୁନ୍, ଗୁଟେ ଗଛ୍ ବଢ଼ବାର୍ ଲାଗି କେତେ ସମୟ ଲାଗୁଛେ, କିନ୍ତୁ ଗୁଟେ ଗଛ୍ କାଟବାର୍ ଲାଗି କେତେ ସମୟ ଲାଗୁଛେ। ଆଜି ଯେନ୍ଟା ମାନେ ଅଛନ୍ ପ୍ରକୃତି, ସେମାନଙ୍କୁ ବଚାବାର୍ ଲାଗି ଚେଷ୍ଟା କରାଯାଉ। ଖାଲି ବୃକ୍ଷରୋପଣ କଲେ ନାଇଁ ହୁଏ, ଯେନ୍ଟା ଅଛେ ସେଟାକେ ଆମେ ବଚାବାର୍ ଲାଗି ବି ଚେଷ୍ଟା କରବାର୍ କଥା। କାଣା? ସେନ୍ତେ ଇ କଳାକାର ମାନେ ଯେନ୍ ଅଛନ୍, ଇ କଳାକାର ମାନଙ୍କର ଯେନ୍ ଦାୟାଦ ଅଛନ୍, ଇମାନଙ୍କୁ ବଚାଲେ ଇମାନେ ଶିଖି ପାରବେ, ଶିଖେଇ ପାରବେ। ତେବେ ଆମେ ଆଜି ଝାରସୁଗୁଡ଼ା ବାଗିର୍ ଜାଗା, ଗୁଟେ ଶିଳ୍ପ ନଗରୀ, ଇ ଜାଗାରେ ଯଦି ଆମେ ଗୁଟେ ବହୁତ ବଡ଼ ଅଡିଟୋରିୟମଟେ ହେବା, ଆର୍ ଗୁଟେ ଶିକ୍ଷାନୁଷ୍ଠାନଟା ହେବା, ବଡ଼ ଶିକ୍ଷାନୁଷ୍ଠାନ ଯେନ୍ଟା କି କଲେଜ ସ୍ତରର, ଇ ଲୋକ୍ ଦର୍ଶନ କରି କରି ଇତାର ସବୁ ଶିଖାବାର୍ ଲାଗି ସବୁ ରହିବେ, ତେବେ ଯାଇକି ଇ ଲୋକ୍ କଳା, ଲୋକ୍ ଭାବନା, ଲୋକ୍ ସଂସ୍କୃତି, ଲୋକ୍ ସଂସ୍କାର ସବୁ ଲୋକ୍ ଶିଖି ପାରବେ। ଯେନ୍ତା ପ୍ରକୃତିର ଗୁଟେ ବହୁତ ବଡ଼ ଅବଦାନ ଅଛେ, ସେନ୍ତା ଲୋକ୍ କଳାର ଅବଦାନ ବି ଅଛେ। ଆଜି ବିଶ୍ୱ ଦରବାରରେ ଆମର ମାଟିକେ ସେ ପରିଚୟ ଦେଇଛେ ଯେ ଇଥିର୍ ଗୁଟେ ଗୀତ ରଙ୍ଗବତୀ, ଯଦି ପ୍ରକୃତ ଭାବେ ଆମେ ବୁଝବାର୍ ଲାଗି ଚେଷ୍ଟା କର୍ମା, ତେବେ ଇ ତ ଗିନିଜ ବୁକ୍ ଅଫ୍ ୱାର୍ଲଡ ରେକର୍ଡରେ ସ୍ଥାନ ପାଇବାର କଥା ରଙ୍ଗବତୀଟା। ଆଜି ପର୍ଯ୍ୟନ୍ତ କୌଣସି ଏନ୍ତେ ପ୍ରାନ୍ତୀୟ ଗୀତଟା 50 ଦଶନ୍ଧି ପାଖାପାଖି ଟିକି କରି ନେଇ ରହି, କିନ୍ତୁ ସେ ଆଜି ସେ ରେକର୍ଡ ସୃଷ୍ଟି କରିଛି। ବିଶ୍ୱର ଅନେକ ଭାଷାର ଲୋକ, 50ଟା ଭାଷାର ଲୋକ ଗାଇଥିବେ ଇଟାକେ। କିନ୍ତୁ ଆଜି ଇ ଆମେ ଲୋକ୍ କଳାକାର ମାନେ, ଆମେ କହୁଛେ ଏଥିଲାଗି କି ମୋର୍ ଆଡ଼କେ ମୁଇଁ ନେଲି ଇହାଦେ। ଇ କାହାରି ଏଗେନଷ୍ଟ କିଛି କରି ନାଇଁ ମୁଇଁ। ଇ କୌଣସି କେସ୍ ନି କରିକି, କିଛି ନି କରିକି, ଗାଇଦେଲା, କାଣା କଲା, ଅହଙ୍କାର ନାଇଁ। ମୁଇଁ କହିଲି ମୋର୍ ଭାଷା, ମୋର୍ ସଂସ୍କୃତି, ମୋର୍ ସଂସ୍କାରକେ ଆଜି ଏତେ ଲୋକ୍ ଭଲ୍ ପାଉଛନ୍, ମୋର୍ ଲାଗି ସେଟା ବହୁତ ବଡ଼ ପ୍ଲସ୍ ପଏଣ୍ଟ ଆଏ। ତେବେ ମୁଇଁ ଅନୁରୋଧ କରିବି ବିଜେପି ସରକାରକେ, ଖାଲି ଇନେ ଖାଲି ଆମର ମୁଖ୍ୟମନ୍ତ୍ରୀ ନୁହେଁ, ଅପ୍ ଟୁ ଆମର ଦେଶର କର୍ଣ୍ଣଧାର ଯେନ୍ ସାଜିକରି ଅଛନ୍ ଇହାଦେ ନରେନ୍ଦ୍ର ମୋଦି ଜି, ଯେ ପ୍ରଧାନମନ୍ତ୍ରୀ, ତାହାକୁ ବି ମୁଇଁ ଆହ୍ୱାନ ଜନଉଛେଁ କି ଏମାନଙ୍କୁ ବଚାବାର୍ ଲାଗି ସେ ସୁଚେଷ୍ଟା କରୁ। ଇହାଦେ ଭିନ୍ ଭିନ୍ ଜାଗାନ ବି ଦାବି ହଉଛେ କି ସମ୍ବଲପୁରୀ ୟୁନିଭର୍ସିଟି ଖୋଲାଯାଉ, ସମ୍ବଲପୁରୀ କଲେଜ ଖୋଲାଯାଉ, ସମ୍ବଲପୁରୀ ସ୍କୁଲ କଲେଜରେ ସମ୍ବଲପୁରୀ ଭାଷାକେ ବି ମାନ୍ୟତା ମିଲୁ ବୋଲିକରି, ସେ ଉପରେ କାଣା କହେବେ? ନିଶ୍ଚୟ ମାନ୍ୟତା ମିଲବାର କଥା ସମ୍ବଲପୁରୀ ଭାଷାକେ। ଭାଷାର ମାଧୁର୍ଯ୍ୟତା ଗୁଟେ ବହୁତ ବଡ଼ ଜିନିଷଟେ ଆଏ। ଆଜି ସମ୍ବଲପୁରୀ ଭାଷାଟା ଏତେ ମଧୁର ନି ଲାଗିଥିଲେ ବିଶ୍ୱ ଦରବାରରେ ପରିଚୟ ହାସିଲ ନାଇଁ କରିଥିତା। ତେବେ ଆଜି ଇ ସମ୍ବଲପୁରୀ ଭାଷା ପ୍ରକୃତରେ ଭାଷାର ଆଜି ଗୁଟେ ଜିନିଷ କେନେ କାଣା, କେନେ କାଣା, ଏନ୍ତେ ଟାଇପର ଭାଷାର ଲଢ଼େଇଟା ଚାଲିଛେ। କିନ୍ତୁ କାହିଁ ଲାଗି ସେ ଯେନ୍ ରାଜନୀତିଜ୍ଞ ହେଇଥିବେ କେହି ବି, ସେ ହୁଏତ ମାଟିର ସୁସନ୍ତାନ ସେ ହେଇଥିବେ କି ନାଇଁ ହେଇଥିବେ କହି ନାଇଁ ପାରବାର୍ ମୁଇଁ, ଯେ କି ଭାଷାର ଲଢ଼େଇର ଇ ଜିନିଷ ଉଲଗୁଲାନଟା ଯେ ଦେଇଛନ୍। ଖୁଲା କଥା କହୁଛେଁ ମୁଇଁ, ଭାଷା ଲଢ଼େଇ ନାଇଁ ହେବାର କଥା। ପଶ୍ଚିମାଞ୍ଚଲ ସମ୍ବଲ ଭୂମି, ଇ ଯେନ୍ ଅଛେ, ପ୍ରକୃତରେ ପଶ୍ଚିମାଞ୍ଚଳର ସମଲେଇ ମା, ପଶ୍ଚିମାଞ୍ଚଳର ଶ୍ରୀ, ପଶ୍ଚିମାଞ୍ଚଳ ସମ୍ବଲ ଭୂମି, ଭାଷା ସମ୍ବଲପୁରୀ। ଏଟାକେ ଆମେ ଇଏ ତାର ପରିଚୟ ସୃଷ୍ଟି କରି ଜଣେଇ ଦେଇଛି କି ପ୍ରକୃତରେ ଭାଷାଟା ସମ୍ବଲପୁରୀ ନିଶ୍ଚିତ ଆଏ କହିକରି। ଆର୍ ଦେଖବାର୍ କେ ଗଲେ ସେ ଆଗର୍ ଯେନ୍ ଥିଲା ଲୋକ୍ କଲା, ସେ ସଂସ୍କୃତି ଧୀରେ ଧୀରେ ମରି ଯାଉଛେ। ଯେନ୍ତା କି କହବାର୍ କେ ଗଲେ ଯେନ୍ ଥିଲା ଆମର୍ ଗଣା ବଜା, ସେ ସବୁ ନିଜେ ନିଜେ ନି ମରେ। ଲୋକ୍ କଲା, ଲୋକ୍ ସଂସ୍କୃତି କେଭେ ନି ମରେ, କିନ୍ତୁ ମାରବାର୍ ଲାଗି ଅପଚେଷ୍ଟା ଚଲା ଯାଇଛେ। ଏମାନେ ଯେନ୍ ଅପଚେଷ୍ଟା ଚଲେଇଛନ୍ ମାରବାର୍ ଲାଗି, ଅପସଂସ୍କୃତିକେ ହାବି କରାବାର୍ ଲାଗି ଚେଷ୍ଟା କରିଛନ୍, କେତେ ଦିନ ଟିକବା, କେତେ ଦିନ? ଆଜି ଦେଖ, ପ୍ରଥମେ ମନୁଷ୍ ଜୀବନଟାକେ ଆକଳନ କରୁଥିଲେ, 100 ବରଷ କମ୍ ସେ କମ୍ ପରମାୟୁଟା ଥିସି କହିକରି, କିନ୍ତୁ ଆଜି 60 କାଁ କରି ଆକଳନ କରୁଛନ୍? ଇ ଭେଜାଲ ଖାନା ଖାଇକରି। ଏନ୍ତା ଭେଜାଲ ଗାନା କେତେ ଦିନ ତକ୍ ଶୁନବେ? ଆଗର୍ ଯେନ୍ ଗାନା ମାନେ ଥିଲା, ଅରିଜିନାଲ ସମ୍ବଲପୁରୀ ବାଜାରେ ବଜାଥିଲା। ଇହାଦେ ଆଧୁନିକ ମ୍ୟୁଜିକ ସିଷ୍ଟମ ଦ୍ୱାରା ସେଟା ବନା ଯାଉଛେ। ଆର୍ ସେଟା ସିଷ୍ଟମ ୱେଷ୍ଟର୍ଣ୍ଣ କେ ମିଶାବାର୍ ଲାଗି ଚେଷ୍ଟା କରିଛନ୍ ଯେ, ଇଂଲିଶ ଆର୍ ଇଟା ମିଶେଇ ଦେଲେ କାଣା ହେବା? ସେ ପ୍ରକୃତି ମରିଯିବା କାଏଁ? ଆଜି ତ ସେଇ ପ୍ରକୃତିକେ ଘାଟି କରି ସବୁ ବାହାର କରୁଛନ୍। ଲୋକ୍ ଖୁଜୁଛନ୍ ଇନେ ପୁରା କାଳର ଜିନିଷ ମାନେ କେନେ କାଣା ଅଛେ କହିକରି ଖନନ କରୁଛନ୍, କିନ୍ତୁ ସେଟାକେ ଟାମଡୁଛନ୍, ସେଟା କାଣା ଥିଲା ଆଗୁ କହିକରି। ନାଇଁ, ସେ ଯାହା ଥିଲା, ସେ ସବୁ ଜିନିଷକେ ଆଜି ବି ବଚେଇ ପାରମା ଆମେ, ବଚାବାର୍ ଲାଗି ଚେଷ୍ଟା କାଏଁ ଯେ ନି କରବାର୍ ଆମେ? କାଏଁ ଲାଗି ଆଜି ଆମର୍ ହାତେ କିଛି ନାଇନ। ସବକୁନୁ ବଡ଼ ଜିନିଷ କର୍ମ, ମାନେ କାମ କରବାର୍ ସାଙ୍ଗେ ସାଙ୍ଗେ ଅର୍ଥବଳ ବି ବହୁତ ବଡ଼ ଜିନିଷ ଥିସି। ଲାଷ୍ଟ ପ୍ରଶ୍ନ ମୋର ରହେବା, ଆମର ପଶ୍ଚିମ ଓଡ଼ିଶାର ଯେତ୍କି ବି କଳାକାର, ସମ୍ବଲପୁରୀ କଳାକାର ମାନେ ଅଛନ୍, ତାଙ୍କର ମାନଙ୍କର ଉନ୍ନତି ଲାଗି ପହଲା ସରକାରକେ ଆପଣ କାଣା ଦାବି କରିବେ? ଯେନ୍ କଳାକାର ମାନେ ଅଛନ୍, ଲୋକ୍ କଳାକାର, ଏମାନଙ୍କୁ ରକ୍ଷଣାବେକ୍ଷଣ କରବାର୍ କଥା, ତାଙ୍କୁ ଦାଦନ ଖଟି ଯିବାର୍ ନୁ ବଚାବାର୍ କଥା। ଆଉ ଆଜି ସେମାନଙ୍କୁ ଇ କଲା, ଯେନ୍ମାନେ କି ବର୍ନ କ୍ୱାଲିଟି ଆନ୍, ବିନା ଗୁରୁର ଶିଷ୍ୟ ଆନ୍, ସେମାନେ ବିନା ଗୁରୁରେ ଶିକ୍ଷା ପାଇଛନ୍। ଆଜି ବି ଗୁଟେ ଜାତି ଯେନ୍ ଅଛନ୍, ସେ ଜାତିଗତ କଲା ଏ ବୋଇଲେ ଚଲେ ସମ୍ବଲପୁରୀ। ଆଜି ପ୍ରକୃତ ଢୋଲ, ନିଶାନ, ତାସା, ଝାଞ୍ଜ, ମହୁରୀ, ଇଟା ନା ଦୁଲଦୁଲି ଏ, ନା ପଞ୍ଚବାଦ୍ୟ, ଇଟା ପିଓରଲି ଗଣା ବଜା। ଆଜି ଗଣା ବଜାର କମାଲ ଏ ସବୁ। ଇ ସମ୍ବଲପୁରୀ ଭାଷାର ମିଶ୍ରଣଟା ଯେନ୍ ଅଛେ, ଇ ବଜାର ସାଙ୍ଗେ ସେ ତାଲ ଦେଇକରି ଆଜି ବିଶ୍ୱ ଦରବାରେ ପରିଚୟ ସୃଷ୍ଟି କରିଛନ୍। ସେ ଯେନ୍ କଳାକାର ବିଶେଷ ଅଛନ୍, ସେମାନଙ୍କର ରକ୍ଷଣାବେକ୍ଷଣ ନିହାତି ଜରୁରୀ। ତ ଦେଖିପାରୁଥିବେ, ଆମର ସାଙ୍ଗେ ଥିଲେ ପଦ୍ମଶ୍ରୀ ଡକ୍ଟର ଜିତେନ୍ଦ୍ର ହରିପାଲ। ତ ସେ କହୁଥିଲେ କି ଯେନ୍ ବି ପଶ୍ଚିମ ଓଡ଼ିଶାର ଯେତେ ବି ପ୍ରାକୃତିକ କଳାକାର ମାନେ ଅଛନ୍, ତାଙ୍କର ରକ୍ଷଣାବେକ୍ଷଣ କରବାର୍ ଲାଗି ସରକାରକେ ଦାବି କରୁଛନ୍।